Hello everyone, welcome to a new vlog. ଆଶା କରୁଛୁ ଆପଣମାନେ ଭଲସେ ଥିବେ। ଆମେ ବି ମା ସମଲେଶ୍ୱରୀ କୃପାରୁ ବଢ଼ିଆ ସେ ଅଛୁ। ଆଉ ଏଇଟା ସକାଲୁ ବାବୁ ଉଠି ଗଲେନ। ଲେ ହୋ, କେନ ପିଟଲେ? ତ ସବୁବେଳେ ଦାଦା ପିଟବେ। କେ ମେଡିକାଲ ନଉଥିଲ କେନ୍ କାଲି ରାତି? ହଁ। କେନ୍ତା ହେଲା ତାକର ଗୋଡ଼ ପଚର? ଇବା ଆ ଦେ ତମର ପଇସା। ହଁ? ମେଡିକାଲ ନେବେ ପରେ। ଜ୍ଞାନେଶ ବାବୁ, କେନ୍ ଗାଡ଼ିରେ ବସାବ ନେବ? ହାଇ, ସକାଲୁ ମସ୍ତ ଉଠିଗଲିନ ଆଉ ମୁହଁ ବି ଧୁଇଦେଲିନ। ଚାଲୁନ୍ ଫିର୍ ଘର୍ ସଫାଇ କରି ପକାମା। ଆପଣମାନେ ବନି ରହୁନ୍ ଭ୍ଲଗ୍‌ରେ ଏଣ୍ଡ ତକ୍, ଫିର୍ ଦେଖିବେ ଆଜି କେନ୍ ହିସାବରେ ମୋର୍ ଦିନଟା କଟୁଛେ ଯେ। ବନୁଛେ ନାସ୍ତାରେ ପରଟା, ବେଲି ଦେଲି, ଏଟା ସେକି ଦଉଛେ। ଆଉ ଇଆଡ଼େ କେନ୍ତା ନାସ୍ତା ଖାନା ହଉଛେ ଦେଖ। ଏ ଭାଇ, ନାଇଁ ପାରେ ଗୋ ଖାଇ। ସବେ ଖାଇବେ। ହାଇ, ହାଇ, ବାବୁ, ବାବୁ। ତାପରେ ମୁଇଁ ଇଟା ଦେଇଥିଲି ପରିବାକେ କାଟି, ମାଖନ୍ କାଟି ଦେଇଥିଲି, ଝୁନଗା କାଟି ଦେଇଥିଲି। ମା ଇଟା କରୁଛନ୍ ଭାତ୍ ଗଞ୍ଜ କେ, ଖାଲି ବାସି ପଖାଲ୍ କେତେ ଅଛେ ଦେଖୁଛନ୍, ରଖୁଛନ୍ ଭାଏଲ୍ କେ ଖାଇବେ କେଁ ବୋଲି। ମୁଇଁ ଚାଲଲି ଚୁଲା ଧରାମି। ଆମେ ଖାର୍ କେ ଖାଲି। ଦେଖ, ମୋର୍ ଚୁଲା ହେଇଗଲା ଖାଲି। ଚାଲ, ମୁଇଁ ଏଛେନ୍ ତମକୁ ଶିଖାମି ଚୁଲା କେନ୍ତା ଧରସନ୍ ବୋଲି। ମୁଇଁ ନିଜେ ନାଇଁ ଜାନେ ଚୁଲା ଧରେଇ, ଆଉ ମୁଇଁ ଯାଉଛେଁ ଜ୍ଞାନ ଦେବାର୍ ଲାଗି। ତ ଯାହା ବି ହଉ, ଯେନ୍ତା ବି ଜାନସି ଭୁଲ୍ ତୁଲ୍ କରି, ସେଟା ବତେଇ ଦେମି, ଦେଖବେ ଆପଣମାନେ କେନ୍ତା ଚୁଲା ଧରାସନ୍ ଯେ। ମା ମତେ ବତେଇଛନ୍, ପହେଲା ଦେଇଦେବୁ ଗୁଟେ କୁଇଲା, ଆଉ ତାପରେ ଟିକେ ଦେଇଦେବୁ। ଗୁଟେ କୁଇଲା ଦେଲି, ତାର୍ ଉପରେ ଟିକେ ଜୁତ୍ ଦେଇଦେଲି, ଆଉ ତାପରେ ଗଡ଼ଚାଲି ମାନେ ଦେଇଦେମା। ତା ଦେଖ, ନିଆଁଟା ଧରଲା କାଠତି, ତାପରେ ଏଥିରେ ଦେଇଦେମା କୁଇଲା, ପୁରା ପେକ୍ ଭରିଦେମା ଏଥି। ଦେଖ, ତାରପରେ ମୁଇଁ ଆନଲି ଆଉ ଟିକେ କୁଇଲା, ଆଉ କୁଇଲାକେ ବି ଦେଇଦେମି ଏଥି ଭରି। ଏତ୍କି ଦୂର ତକ୍ ହେଇଗଲା, ଭରିଦେଲି। ତାପରେ ଏଇଛିନ୍ ସଜେଇ ସଜେଇ କରି ଭରିଦେମି ପୁରା ପେକ୍। ଦେଖ, ମୋର୍ ଚୁଲା ହେଇଗଲା ରେଡି, ଭରି ଦେଇଛେଁ ପୁରା ସିପ୍ ସିପ୍ ପେକ୍। ବାକି ଲାଗ୍ବା ବେଲେ ଆଧେ ଆଉ ଟିକେ ଆନି ଦେଇଛେଁ, ମା ପଛେ ଦେବେ। ମାଚିସ୍ଟା ଯାଉଁ ଯତ୍ନେ ରଖିଦେମା, ଫେର୍ କାଲ୍କା ଦରକାର୍ ପଡ଼ବା। ତାପରେ ଚାଲୁନ୍ ଏଛେନ୍ ଯିମା ଗାଧି। ମୋର୍ ମୁହୁଁକେ ଟିକେ ଦେଖ। କେନ୍ କେନ୍ ଆଡ଼ୁ ଖାଲି ଝାଲଟା ନାଇଁ ବାହାରବାର୍ କହ ତ। ସକାଲୁ ଏନ୍ତା ତିନ୍ ଚାର୍ ଗାଧି ସାରିଲିନ। ଆଉ ଦେଖ, ହାତ କେନ୍ତା ସୁନ୍ଦର ହେଇଯାଇଛେ। ମା ମତେ ଦେଖୁଛନ୍ ପଛଆଡ଼ୁ। ଆଉ ମୁଇଁ ଚାଲଲି ଏବେ। କାଁ କରମି? ଗାଧମି କି ପହେଲା ରାନ୍ଧି ଦେମି ଗୋ? ଫେର୍ ଗାଧି ସାରିଲେ ଏତ୍କି ଝାଲ। ହାଇ, ମସ୍ତ ଗାଧି ଗୁଧା କରି ହେଇଗଲିନ ଫ୍ରେଶ୍। ଫିଲହାଲ ଟାଇମ୍ ହେଇଛେ 8 o'clock। ଆଉ ଫେର୍ ଚାଲୁନ୍ କପଡ଼ା କୁପଡ଼ିକେ ସୁଖେଇ ଦେମା। ସୁଖେଇ ସାରିଲା ପରେ ପୂଜାକେ କରିଦେମା। ପୂଜା କରି ସାରିଲା ପରେ ବ୍ରେକଫାଷ୍ଟ କର୍ମା। ବ୍ରେକଫାଷ୍ଟ ପରେ ଲଞ୍ଚର ପ୍ରିପାରେସନ୍ କର୍ମା। ଆପଣମାନେ ବନି ରହୁନ୍ ଭ୍ଲଗ୍‌ରେ ଏଣ୍ଡ ତକ୍। ଆଉ ଲାଇକ୍ ଆଣ୍ଡ ସେୟାର, ସବସ୍କ୍ରାଇବ୍ ନିଶ୍ଚୟ କରବେ। ଧୁପ୍ ଚନା ଆଲୁ ସିଝୁଛେ। ମୁଇଁ ସମସ୍ତଙ୍କର୍ ଲାଗି ଟିକେ ଲେମ୍ବୁ ପାନି ଦେଇଥିଲି ଘୁଲି। ଆଉ ଆଲୁ ଧୁପ୍ ଚନା ସିଝିଲା ପରେ ମୁଗ୍ ଦାଲ୍‌କେ ସିଝେଇ ଦେଇଥିଲି। କାଏଁ ପାନି ଆଏ ରେ? ଲେମ୍ବୁ ପାନି। ଲେମ୍ବୁ ପାନି ଆଏ। କରବାର୍ ଲାଗି ବସିଛୁଁ ବ୍ରେକଫାଷ୍ଟ। ମା ଏଇଟା ତାଙ୍କର୍ ମୁଢ଼ି ଖୁରି ଆନଲେନ, ମିକ୍ସଚର୍, ମୁଢ଼ି, ପିଆଜ, ସୁରଷୋ ତେଲ୍ ଖାଇବେ ଆଜକା। ଆଉ ମୁଇଁ ଏଇଟା ଟିକେ ପରଟା ଗୁଟେ, ରୁଟି ଗୁଟେ, ଆଉ କାଲି ବାଲା ଟିକେ ଖଟା ଥିଲା, ଆଉ ଇନ ତିନ୍ ଗ୍ଲାସ୍ ଲେମ୍ବୁ ପାନି ମଡ଼େଇଛେଁ, ଗୁଟେ ମା'ଟା, ଆଉ ଗୁଟେ ମୋରଟା, ଆଉ ଗୁଟେ ଅନୁ ଆଇଲେ ପିଇବା। ଏନ୍ତିକରି ଆମେ କରମୁ ଏଛେନ୍ ବ୍ରେକଫାଷ୍ଟ। ପହଞ୍ଚିଛେ ବ୍ରେକଫାଷ୍ଟ ତକ୍। ଆଉ ସିଆଡ଼େ ମୁଇଁ ଭେଣ୍ଡିକେ ଖଟା ବସେଇ ଦେଇଛେ, ଦାଏଲ୍ ସିଝଲାନ, ଦୁବ୍ ଚନା ଆଲୁ ବି ସିଝି ଗଲାନ। ଖାଲି ତରକାରୀକେ ରାନ୍ଧମି ଆଉ ଏଟା ଖଡେମି ଆଉ ଦାଲି ପରଜନା ପକାଲେ ହେଲା। କାଁ ହେଲା ଯେ ଏତ୍କି ଜଲ୍ଦି ହରବରେ କରି କରୁଛେ, ଆଜି 10 ବଜେ ଅଛେ ମୋର୍ ଟ୍ରେନିଂ। ତ ସେଥିର୍ଲାଗି ବୋଲିକରି ମୁଇଁ ହରବରେ ହରବରେ କରି କରୁଛେ। 10 ବଜେ ଭିତରେ ମତେ ସବୁ କାମ ଫିନିଶ୍ କରବାର ଅଛେ। ଆପଣମାନେ ଭିଡିଓକେ ଏନ୍ଜୟ କରୁନ୍। ଏଥି ଖାଲି ମିସିଂ ଥିଲା ଆଲୁ, ଆଲୁ ପଡ଼ଲା, ପିଆଜ ପଡ଼ଲା, ପିଆଜ ପଡ଼ଲା, ମିକ୍ସଚର ପଡ଼ଲା। ଅଧୁରା ଅଧୁରା ସା ଥିଲା, ମା ନାଇଁ ବସିଥାଏ ବୋଲି ମା ବସଲେ। ଆମେ ସବୁ ଖାଉଛୁଁ ଦୁଇ ମା ଝିଅ। ମିଷ୍ଟରର କଲ୍ ଆସଲା, ପାଇପ୍ ବଣ୍ଡଲ୍ ବହରେଇ ଦେଇଥା ଗୁଦାମ ଘରୁ। ତ ମୁଇଁ ଇଟା ବହରେଇ ଦେଇଛେଁ, ଜଣେ ଆସୁଛନ୍ ନେବେ। ଏବେ ଟାଇମ୍ ହେଇଛେ 10 ବଜବାର୍ ଲାଗି ଆଉ ଅଛେ 7 ମିନିଟ୍, ଆଉ ମୋର୍ ରନ୍ଧା ସରିଗଲାନ। ତ କାଁ ରାନ୍ଧଲି? ଦାଲି ଟିକେ ବନାଲି, ମୁଗ ଦାଲି ବନେଇଛେଁ, ଭେଣ୍ଡି ଟିକେ ଖଡି ଦେଲି, ଆଉ ମାଖନ୍, ଧୁବ୍ ଚନା, ଆଲୁ, ଝୁନଗାକେ ତରକାରୀ ରାନ୍ଧି ଦେଇଛେଁ। ଆଉ ଏଛେନ୍ ବାବୁ ଆସଲା ବାପାର୍ ସାଙ୍ଗେ ବନ୍ଧରୁ ଗାଧିକିନି, ମାନେ ଇତାର୍ ଆଗରୁ ବି ମା ଗାଧୁଥିଲେ ବେଲେ ମାର୍ ସାଙ୍ଗେ ଗାଧିଛେ, ବାପାର୍ ସାଙ୍ଗେ ବନ୍ଧକେ ଗାଧି ଯାଇଛେ। ଆଉ ଏବେ ରୁମ୍କେ ଆସଲା ପରେ ଫେର୍ ଗାଧମି ବୋଲଛେ, ବାଥରୁମ୍ ଢୁକିଛେ। ଯାଉଛେଁ ତାକେ ଆନମି ଆଉ ତାକେ ଶୁଆମି। ତାକେ ଶୁଆଇ ଦେଲା ପରେ ତାପରେ ମୁଇଁ ମୋର୍ ଟ୍ରେନିଂ ଆଟେଣ୍ଡ କରମି। ତାପରେ ହେଇଗଲା ଲଞ୍ଚର ଟାଇମ୍, ମୁଇଁ ପଲେଇ ଆସଲି ଲଞ୍ଚ କରବାର୍ ଲାଗି ବୋଲିକରି। ଆଉ କାଣା ନେଇଛେ ଦେଖ, ପଖାଳ ନେଇଛେ, ବନେଇଥିଲି ତରକାରୀ, କାଣା ଝୁନଗା, ଆଲୁ, ଦୁବ୍ ଚନା, ମାଖନ୍, ଆଉ ଚାରିଟା ଲିଆ ବରି ଆଉ ଡାଲମା ଟିକେ ଖାଲି ବାଲା ଥିଲା, ସେଟା ଖାଉଛେ। ମା ଖାଇ ସାରଲେନ ଅଲମୋଷ୍ଟ, ବାକି ସମସ୍ତେ ବି ଖାଇ ସାରଲେନ। ଏଣ୍ଡରେ ମୁଇଁ ବଞ୍ଚିଛେ ଆଉ ଖାଉଛେ ଏବେ। ସନ୍ଧ୍ୟା ସମୟ ହେଇଗଲା, କିଚେନ୍‌କେ ଏଣ୍ଟ୍ରି କରବାର ସମୟ ବି ହେଇଗଲା। ଆଉ ମୁଇଁ ପଲେଇ ଆସଲିନ କିଚେନ୍‌କେ ଡିନରର ପ୍ରିପାରେସନ୍ କରବାର୍ ଲାଗି, ଡିନର ଲାଗି ଖାନା ବଗେରା ବନାବାର୍ ଲାଗି ବୋଲିକରି। ଆଉ କାଣା କରୁଛେଁ ଦେଖୁନ୍, ଆଲୁକେ ସିଝେଇ ଦେଇଛେଁ, ପୁଟଲକେ ତାୱାରେ ଭାଜି ଦେଇଛେଁ, ଆଲୁ ପୁଟଲ ତରକାରୀ ଲାଗି ମସଲା ବି ବନିଗଲାନ। ଫାଇନାଲି ମୋର୍ ଅଟା ବି ଚଟକା ହେଇଗଲା। ଆଉ ମୋର୍ ପୋଟଲ ଆଲୁ ତରକାରୀ ବି ହେଇଗଲା। ଏବେ ଆସିଛେ ଆମର୍ କାକା ଘରୁ। ଡୁହୁରି ଶାଗ୍ କହେସନ୍ ଏଟାକେ, ଲଉଟିଆ ବି କହେସନ୍। ଆପଣଙ୍କର ମାନଙ୍କର ଆଡ଼େ କାଁ କାଁଟା କହେସନ୍ ଯେ ବତାବେ। ଏଟା ଲଉଟିଆ ଶାଗ୍ କହେସନ୍। ଏଥିରେ ଧୁବ୍ ଚନା ଟିକେ ଦେଇକିରି, ବରି ଟିକେ ଦେଇକିରି ରାନ୍ଧଲେ ଭଲ୍ ଲାଗ୍ସି ନା ମା? ହେଁ? ଆଉ ସୋଜ୍ ବି ରାନ୍ଧଲେ ଭଲ୍ ଲାଗ୍ସି। ଏଟା ମା ବସଲେ ଶାଗ ବାଛି, ସୋର୍ ପକଉଛନ୍ ସାନ୍ ନାନାକେ ଟିକେ। କହୁଛନ୍ ନାନା ଗୁଟେ କରିଆଟେ ଧରିଥିସନ୍, ଉଦା କରିଆଟେ ଖରା ମାସେ, ମୁହଁ ଟିକେ ଟିକେ ପୁଛି ହଉଥିସନ୍ କହୁଛନ୍। ରନ୍ଧା ଘରେ ରାନ୍ଧୁଥିଲା ବେଲେ କେତନି ସାରା ଝାଲ୍ ବାହାରସି ବେଲେ ଗାମଛା ଗୁଟେ ଉଦାଟା ଧରିଥିସନ୍ ଆଉ ମୁହଁକେ ପୁଛୁଥିସନ୍। ଆର୍ ରନ୍ଧା ଘରେ ଅବଭିୟସଲି କେତନି ସାରା ଗରମ୍ ନା ଲାଗ୍ସି କେଁ। ଇଆଡ଼େ ନିଆଁ, ଇଆଡ଼େ ଗରମ୍, ଇଆଡ଼େ ଉପର୍ ଗରମ୍, ସବୁ ଗରମ୍ ଏକାଥରେ ଥି ବେଲେ ହେଥିଲାଗି ବୋଲିକରି। ଆଉ ଏଇଟା ମା ଝିଅ ଦୁଇ ଜଣ ଟିକେ ବାହାରେ ବସିଛୁ। ମୋର୍ ରନ୍ଧା ତ ସରଲାନ, ଆଉ ଖାଲି କାଣା କର୍ମି, ରୁଟି ଟିକେ ବନାମି। ଏଇ ଫିଲହାଲ୍ ଟାଇମ୍ ହେଇଛେ 6 ବଜିକରି 14 ମିନିଟ୍। ଆମେ ବାହାରି ପଡ଼ିଲେ ଏଇଟା ଇଭିନିଂ ୱାକ୍‌ରେ ଯାଉଛେଁ। ମା ଆଉ କାକି ବୋଧେ ପଲେଇ ଗଲେନ। ଗୁଟେ ଡାକଲେ ମା ଆଇବୁ ବୋଲିକରି କହିଲେ, ଆଉ ପଲେଇ ଗଲେନ। ଆଗେ ଆଗେ ଅଛନ୍, ମୁଇଁ ତାଙ୍କୁ ପହଞ୍ଚାମି ଏଛେନ୍ ଯାଉଛେ। ସେତେ ଦୂର ତ ଗଲେନ ଦେଖ, ସେତେ ଦୂର ତ। ଦିଶୁଛନ୍ ନା, ଦୁଇ ଜଣ ଯାଉଛନ୍। ଚାଲନ୍ ତାଙ୍କୁ ପହଞ୍ଚାମା। ମୁଇଁ ପହଞ୍ଚେଇ ଦେଲି ମାକେ ଆଉ କାକିକେ। ଆଦି ଆମର ପଛାଡ଼େ ଆଉଛନ୍ ଦେଖ। ଏନ୍ତା କିଛି ଅଛେ ରାସ୍ତା। ମୋର୍ ଇଭିନିଂ ୱାକ୍ ଇନୁ ମାନେ ରିଟର୍ନ ହେବାର୍ ଥିଲା। ଦେଖ, ଏନ୍ତା କିଛି ଅଛେ ଭିଉ, ଆଉ ବଢ଼ିଆ ଲାଗୁଛେ ଚାଲବାର୍ ଲାଗି ବୋଲିକରି। ଇଣ୍ଟରେଷ୍ଟିଂ। ରାସ୍ତାରେ କାଣା ପାଇଲି ଦେଖ, ଆମ୍ବ ଗୁଟେ ପତ୍ର ଗୁଟେରେ ନେଇକରି ଯାଉଛେଁ ଘର୍। ମୋର୍ ପୁଅର ପଲେଇ ଆସ୍ଲା ଡିନର୍, ଆଉ ମୁଇଁ ତାଙ୍କର୍ ଲାଗି ରୁଟି ଧରିକରି ଆସ୍ଲି। ମମି, ମତେ ରୁଟି ଖାଇବାର୍ ନାଇନ, ମତେ ଗୋଲ୍ ଗୋଲ୍ ପୁରୀ ଖାଇବାର୍ ଅଛେ କହିଲେ। ଫିର୍ ମୁଇଁ ତାଙ୍କର୍ ଲାଗି ପୁରୀ ବନେଇଦେଲି, ଆଉ ଗୁଟେ ପାମ୍ପଡ଼ ଗୁଟେ ଖାଇ ସାରିଲେନ, ଆଉ ଟିକେ ଗ୍ଲୁକୋନ୍ ଡି ପାନି ଆନିଛେ, ଏଇଟା ସବୁ ଖୁଆଇଦେମି ମୋର୍ ପୁଅକେ। ଆଉ ଏନ୍ତା ହିସାବରେ ଆଜିର ବ୍ଲଗ୍‌ଟା ଆପଣମାନଙ୍କୁ କେନ୍ତା ଲାଗଲା, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ ବି କରିଦେବେ ଯେନ୍‌ମାନେ ନୂଆ ଅଛନ୍ ବ୍ଲଗ୍‌ରେ। ଆସନ୍ତାକାଲି ନୂଆ ବ୍ଲଗ୍‌ରେ ଭେଟ୍ ପଡ଼ମା। ଏବେ ଲାଗି ବାଏ, thanks for watching.